ତ କେତେ ବଜେ ମେକଅପ୍ ହେଇକରି ଆସବେ ଯେ ଟିକେ କହେବେ? କହିଦିଅ କେତେ ବଜେ ମେକଅପ୍? 4 ବଜେ ଆସମୁ। Oh my God! Wow! 4 ବଜେ। ओह यार, यार ये कितनी औसम है यार। ଆର୍ 21 ତାରିଖ ଟିକେ ଦେଖିଯିବ ବେଲବୁଡ଼େ। 21 ତାରିଖ ଦେଖିଯିବ ବେଲବୁଡ଼େ, ମେକଅପ୍ ଥିବା ତାଲ୍ କି ନି। ମେକଅପ୍ ଦେଖି ପାରୁଥିବ, କନ୍ଧେଛାବର ହ୍ୟାଣ୍ଡସମ୍ ଯାଉଛନ୍ ଆମର ଜାନା ମାନା କଳାକାର। ଆର୍ ହାଇ ଗୋଟେ କରିଦିଅ ୟାର। ଦେଖଲ କେନ୍ତା ହାଇ କରସନ୍ ଯେ। ତ welcome to my new vlog। ତ ଯେନ୍ତା କି ଜାନିଥିବ, ଦଶହରା ପାଖକେ ଅଛେ, ହେଥିର୍ ଲାଗି ମୁଇଁ ପଲେଇ ଆଇଛେଁ ମୋର୍ ମାମୁଁ ଘର୍ ଦଶହରା ଦେଖି। ତ ଏଇଟା ମୋର୍ ମାମୁଁ, ଦେଖି ପାରୁଥିବ। ଆମେ ମାମୁଁ ଭଞ୍ଜା ଗୁଟେ ବରନ ନାଇଁ କରୁ। ଆମର୍ ଭଞ୍ଜା ଆମର୍ ଗାଁ ଆସିଛନ୍, ତ ମୋର୍ ଭଞ୍ଜା ଇନ ରହିକରି ବି ପଢ଼ସନ୍। ତ ମୋର୍ ଭଞ୍ଜା କହେଲେ ଯେ ସେନ ନନୀ ମାନେ ଛେକୁଛନ୍, ଆମର୍ ଗାଁର ବସ୍ତିର ନନୀ ମାନେ ଛେକୁଛନ୍। ତ ଆମର୍ ଭଞ୍ଜା କହେଲେ ତ ଚାଲ ମାମୁଁ ଟିକେ ବୁଲି ଯିମା ବୋଲିଛନ୍। ତ ଆମେ ଏବେ ଡାଇରେକ୍ଟ ବୁଲି ଯିମା, ନା ଭଞ୍ଜା? ହଁ, ଦେଖି ପାରୁଥିବ। ତ ଡାଇରେକ୍ଟ ଯୋଉ ହେନକା ଦେଖ, ଯୋଉ କେନ୍ତା ହେ କାଣା ଯେ, ଭ୍ଲଗ୍ କେ ଲାଷ୍ଟ ତକ୍ ଦେଖ, ବହୁତ ହି ଭଲ ଲାଗିବ। ତ ଚାଲ ଯିମା। ଯିମା। ଯେନ୍ତା କି ଦେଖି ପାରୁଥିବ, ମୋର୍ ମାମୁଁ ଘର ଆର୍ ସେନ ବସିଛେ, ଦେଖି ପାରୁଥିବ, ସେଟା କୁର୍ଚି ଛାଣି ଦେଇଛ ସେମାନକେ। ତ ଯୋଉ ଆମେ ଦେଖମୁ ହେନ କେନ୍ତା କେନ୍ତା ହବା, କାଣା ହବା ଯେ। हाँ। ए हे, रहा नहीं जाता, तड़प ही ऐसी है ना। नहीं, नहीं, it's okay, it's okay, it's okay। ତ ଏଇଟା ମାମୁଁ ଇନର ସରପଞ୍ଚ ହେ। ମୁଇଁ ସରପଞ୍ଚ ନି, କିଛି ନି, ତ ମତେ ଆସିକରି ମୁଇଁ ଟିକେ ହେଲ୍ପ କରୁଛେଁ। ତ ମୋର୍ ବହେନ୍ ମାନେ ମତେ ଏଇନା ଟିକେ ବସି ଦିଅ ବୋଇଲେ ମୁଇଁ ବସି ପଡ଼ିଛେଁ। ତ ମତେ ଏଇଟା ଦେଇଦେବ ବୋଲି କହେଲେ, ମୁଇଁ ପଢ଼ି ଦଉଛେଁ ଏଇଟା। ଦୁର୍ଗା ପୂଜା ଉପଲକ୍ଷେ ବିଶେଷ ଆକର୍ଷଣୀୟ ଉପହାର ଆପଣଙ୍କ ଅପେକ୍ଷାରେ। ସୁକାନ୍ତି ବଜାର, ଖପ୍ରାଖୋଲ, ଏନ ସବୁ ଶସ୍ତା ମିଲବା। ସୁକାନ୍ତି ବଜାର ଯିବ, ସମସ୍ତେକେ ଅନୁରୋଧ ରହେଲା। ଦୁର୍ଗା ପୂଜା ଦିନ, ଦୁର୍ଗା ପୂଜା, ଦୁର୍ଗା ନ କେହି ଥିବ, ସବୁ ସୁକାନ୍ତି ବଜାର ଯିବ। ନା ଭଞ୍ଜା? ତୁମେ ଭଲ୍ କହୁଛନ୍, ଖରାପ କହୁଛନ୍, ସେଟା ମୋର୍ ଭଞ୍ଜାକେ ଟିକେ ପଚରି ଦେବ କମେଣ୍ଟ ଥି, କମେଣ୍ଟ ନା କେନ୍? କମେଣ୍ଟ ଥି। କାଁଥି? ଆର୍ ଏଇଟା ମ୍ୟାନେଜର ଇନର୍, ଯେନ୍ତା କି ମେକଅପ୍ ନି ହେବାର୍ ଯେ ସବ୍ ଲାଜି ପକଉଛନ୍। ସବୁ ମେକଅପ୍ ହେଇ ସାରଲେ ଫେର୍ ଦେଖାମୁ 4 ବଜେ। ଆର୍ ଏଇଟା ଦେଖ, ଭଏଁସ ମାନେ ବି ଯାଉଛନ୍। ଏମାନକେ ତ ନି କାଟି ହେଲା। ଏମାନକେ ତ କାଟି ନି ହେଲା। ରିସିପ୍ଟ ଦିଅ, ରିସିପ୍ଟ, ଏମାନକେ ପଇସା ମାଗ। ତ ଏମାନେ ମେକଅପ୍ ହେଲେ ସବକେ ଦେଖାମୁ। ହାଇ ଗୋଟେ ଗୋଟେ କରିଦିଅ। ହାଇ। ତ ଏମାନେ ମେକଅପ୍ ହେଇ ସାରଲେ ଫେର୍ ଦେଖାମୁ ସବକେ। ଆର୍ ଡାଲଖି ନାଚଲା ଦିନେ ବି ଦେଖାମୁ ବଲ୍। ଆର୍ ଡାଲଖି ନାଚଲା ଦିନେ ବି ଦେଖାମୁ ସବକେ। ହେ ବେଲେ ପୁରା ସବ୍ ମେକଅପ୍ ହେଇଥିବେ ନା। ଏମାନେ ସବ୍ ଡାଲ ଖେଇକି ନାଚବେ। ଡାଲ ଖେଇକି, ଭାତ ପଖାଲ ନି କରନା। ସବୁଦିନ ଡାଲ ଖାଇବେ, ଡାଲ ଖେଇକି ନାଚବେ, ତ ଡାଲ ଖେଇ ନାଚବେ। ଡାଲ ଖେଇକି ନାଚଲେ ଡାଲ ଖେଇ ବୋଲସନ୍ ନାଇଁ କାଁ? ଇଏ। ତ ଯେନ୍ତା କି ଖଟ୍ ଥି ବସିଥିଲେ ଯେ ଖଟ୍ ମାହି ପକାଲି, ଇହାଦେ ପଟି ପାରି କରି ବସବେ ମାନେ। ତ କେତେ ବଜେ ମେକଅପ୍ ହେଇକରି ଆସବେ ଯେ ଟିକେ କହେବେ? କହିଦିଅ କେତେ ବଜେ ମେକଅପ୍? 4 ବଜେ ଆସମୁ। Oh my God! Wow! 4 ବଜେ ଆସମୁ। ଏବେଲେ ଏମାନେ ଆସବେ 4 ବଜେ ମେକଅପ୍ ହେଇକରି, ତ ଆମେ ବି ଆସମୁ। ଆମେ ବି ଆମୁ 4 ବଜେ, ଆମେ 4 ବଜେ। ओह यार, यार ये कितनी औसम है यार। ଆର୍ 21 ତାରିଖ ଟିକେ ଦେଖିଯିବ ବେଲବୁଡ଼େ। 21 ତାରିଖ ଦେଖିଯିବ ବେଲବୁଡ଼େ, ମେକଅପ୍ ଥିବା ତାଲ୍ କି ନି। ମେକଅପ୍। ତ କୁରକୁରି ଖାଇବ କା? ସବକେ ଗୁଟେ ଗୁଟେ ମାହି ଦିଅ। ତ ଇହାଦେ ମୋର୍ ମାମୁଁ ଡାଲ ଖେଇ ନାଚବା। ନାଇଁ, ନାଇଁ, ବେଲେ ଗାଏବା, ଡାଲ ଖେଇ ଗାଏବା ଇହାଦେ। ଡାଲ ଖେଇ ଗାଏମି କାଁ ହୋ? ଗୀତ ଗାଏବୁ? କେନ୍ତା ଡାଲ ଖେଇ ଗାଏବା? ହଁ, ଚାଲ, କହ। କାଁ ଗୀତ ଗାଏମି ଭଞ୍ଜା? ଏମାନେ କହେବେ ଯେ, କାଁ ଗୀତ? କାଁ ଗୀତ? ଡାଲ ଖାଇ। ହଁ, ମୁଇଁ ଡାଲ ଖେଇ କଥା। ହଁ। ନାଇଁ, ହେନ ନି ଡାଲ ଖେଇ ବୋଇଲା, ଡାଲ ଖେଇ। ଡାଲ ଖେଇ, ଡାଲ ଖେଇ। ଡାଲ ଖେଇ। ତ ସମସ୍ତେ ଦେଖି ପାରୁଥିବ, ମାନେ ବି ଖୁସ୍, ମୁଇଁ ବି ଖୁସ୍, ମୋର୍ ଭଞ୍ଜା ବି ଡାଲ ଖେଇ ଖୁସ୍। ଗାନା କହିଦେନି ଡାଲ ଖେଇ, ଆର୍ ପରେ କହିଦେନି ଡାଲ ଖେଇ। ତ ୟାର ଟିକେ ରଶ୍ମି ଟିକେ ଦେଖେ ଦେ। ଡାଲ ଖେଇ। ରଶ୍ମି। ଆଜିର କଲେକ୍ସନ ଏତ୍କି ହେଲା। ଲାଇନ୍ ମିନ୍। ଓହୋ ହୋ, ଗାଡ଼ି ଦେଖ, ଗାଡ଼ି ଦେଖିକରି ଖୁସ୍ ସବ୍। 50 ଟଙ୍କା ଦେଇଦେଲା ନା? ଦେଖି ପାରୁଥିବ, କନ୍ଧେଛାବର ହ୍ୟାଣ୍ଡସମ୍ ଯାଉଛନ୍ ଆମର ଜାନା ମାନା କଳାକାର। ହାଇ ଗୋଟେ କରିଦେ ୟାର। ଦେଖଲ କେନ୍ତା ହାଇ କରସନ୍ ଯେ। ଏମାନେ ହାଇ ନି କରନ୍, ହେପକା ମାରସନ୍। ହାଇ ବୋଲ ବୋଲେ ହେପକା ମାର। ଦେଖଲ, ଦେଖଲ ପୁରା। ଯେ କେନ୍ ଯାଉଛ ଏଟା? नहाने के लिए। नहाने के लिए जा रहे हैं। हाँ। ଠିକ୍ ଅଛେ, ଯାଇକରି ଆସ। ଆମେ ତ 3 ମାସେ ଥରେ ଗାଧସୁଁ। ତ ତ ଗାଇସ୍, ଆମେ ଛେକି ଲାଗିନି ବୋଲେ ଛେକି ଲାଗି ବି ନି ଆସବାର୍ କି ଛେକି ଲାଗି ବି ନି ଆସବାର୍, ଆମେ ଖାଲି ଦେଖି ଆସିଛୁଁ। तू समझा? हाँ। नहीं, तू समझा नहीं। କେଁ ଯେ କି ବେଲେ ଗୀତ୍ ବାଜୁଛେ କି ନି ଯେ ଟିକେ ଭଲ୍ ଲାଗୁଛେ।